ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆମେ ବି ସଭେ ଭଲସେ ଅଛୁଁ। ଆରୁ ଆପଣମାନଙ୍କୁ ସମସ୍ତଙ୍କୁ ଗଣେଶ ପୂଜାର ହାର୍ଦ୍ଦିକ ଅଭିନନ୍ଦନ। ତ ଆଜି ବାବୁ କାଁ କରୁଛେ ସକାଲୁ ସକାଲୁ, ଚାଲୁନ୍ ଦେଖମା। ଇଟା ସ୍କୁଲ ବାହାରଲାନ ବାବୁ। ତ ଦୌଡ଼ା କିଲା କରି କରି 8, 8:30 ଖଣ୍ଡେ ହେଇଛେ, ଇଟା ସ୍କୁଲ ବାହାରୁଛେ ବାବୁ। କାଲ୍ ବାଲ୍ କାଟିଦେଲା କାଁ? ଏଇ। ଇଟା ଆମର୍ ଘରକେ ଫେର୍ ଘେ ମାକଡ଼ ପଲେଇ ଆଇଛେ, ଆଉ ମନେ ବହୁତ ଜୋର୍ ଖିଜେଇ ହଉଛେ, କାଁ କରବି, ହେନେ ବଇଛେ ପୁରା ଦୌଡ଼ି ଆଇବା ପାସ୍କେ। ଆଉ ଇଠାନେ ଆମର୍ ଇଠାନେ ଏକ୍ଚୁଆଲି ଆମର୍ ଗାଁରେ ଦୁଇଟା ଜାଗାରେ ଗଣେଶ ପୂଜା ହଉଛେ। ତ ଗୁଟେ ଉପରପଡ଼ାରେ ଆର୍ ଗୁଟେ ତଲପଡ଼ାରେ, ବେଲେ ଦୁଇ ଜାଗାଟା ଚାଲୁନ୍ ଦେଖିଦେମା, ଗଣେଶ ପୂଜା ତାଙ୍କର୍ ଡେକୋରେସନ୍ କେନ୍ତା କରିଛନ୍ ଯେ ଗାଁରେ। ତ ଚାଲୁନ୍ ଦେଖମା ଆଗ କରି। ଆଜି ଗଣେଶ ପୂଜା ଦିନେ ମୁଇଁ ଏତେ ବିଜି ରହିଗଲି ଯେ ଏକ୍ଚୁଆଲି ମୋର ରନ୍ଧା ଘର ସଫାସଫି କରିଦେଲି ବେଲେ ଏତେ ବିଜି ରହିଗଲି ଯେ ମୁଇଁ ଭିଡ଼ିଓ ମାନେ କିଛି ବନେଇ ନି ପାରଲି। ତ କାଣା କଣ୍ଟେଣ୍ଟ ଦେମି ଯେ ବି ଜାନି ନି ପାରଲି। ତ ଏତେ ନ ତାର୍ ମାନେ ମୋର୍ ଭିଡ଼ିଓ ବେଲେ ଏତ୍କି ନ ଆଜି ଅଛେ। ତ ମୁଇଁ ଆପଣମାନଙ୍କୁ ମୁଇଁ ଆଜି କାଁ କାଣା କଲି ଯେ ଟୋଟାଲି ସେୟାର ଏକା କରି ନି ପାରଲି, କାଁ ହେଲେ କି ଆଜି ତାର୍ ମାନେ ଏତେ ଡ୍ୟୁଟି ହେଇଗଲା ଯେ ମୁଇଁ ତାର୍ ମାନେ ଭିଡ଼ିଓ କରବାର୍ ଲାଗି ବି ଭୁଲିଗଲି ବି, ଆଉ ଦେଖାବାର୍ ଲାଗି ଜଣେ ଥିଲେ କି କାଣା ଥିଲେ ଟିକେ ଅଲଗା ହେଇଯାଏସି। ଆରୁ ମୋର୍ ଏତ୍କି ତାର୍ ମାନେ ଦିହି ତାର୍ ମାନେ କରି ସାରଲା ପରେ ଦିହି ଏତେ ନସିଗଲା ଯେ ତାର୍ ମାନେ କହନି ନ। ବେଲେ କାଣା ନସିଗଲା କହେମି କେଁ, ବେଲେ ବହୁତ ଟାୟାର୍ଡ ଲାଗଲା ବେଲେ ମୁଇଁ ପୁରା ଶୁଇ ଦେଇଥିଲି। ତ ଶୁଇକରି ଆସ୍ଲି ଆଉ ଇହାଦେନି କରୁଛେଁ ଆଉ କଥା ହଉଛେଁ ଆପଣମାନଙ୍କର୍ ସାଙ୍ଗେ। ତ ବହୁତ ପୁରା ତାର୍ ମାନେ ଦିହି ପୁରା ଦୁର୍ବଳ ଲାଗିଯାଉଛେ। ତ ଇହାଦେନି ମୋର୍ ସବୁ କାମ୍ ଧାମ୍ ମୁଇଁ ସାରିଦେମି ଆଉ ଯେତେ ଜଲ୍ଦି ପାରମି, କାଏଁ ହେଲେ କି ମୋର୍ ଗୋଡ଼୍ ମାନେ ବହୁତ ପେନ୍ ହଉଛେ ଆଉ ବିଲକୁଲ୍ ବି ତାର୍ ମାନେ ମୁଇଁ କାମ୍ କରବାର୍ ମୁଡ୍ରେ ଏକା ନିନ, ପୁରା ଟୋଟାଲି ବି ମୁଡ୍ରେ ନିନ। ବେଲେ ଫିର୍ ବି ତ କାମ୍ କରବାର୍ ଲାଗି ପଡ଼ବା। ତ ଟିକେ ଯାଏସିଁ କାଲିକା, କାଏଁ ହେଲେ କି ଉପାସ୍ ବି ଅଛି। ତ ମୁଇଁ ଭାତ୍ ରାନ୍ଧବାର୍ ଅଛି, ମୋର୍ ଶାଶୁ ବି ଭାତ୍ ଖାଏମି କହେଲେ। ତ ତାକର୍ ଲାଗି ଆଉ ମୋର୍ ଶଶୁରର୍ ଲାଗି ରୁଟି କରମି ଆଉ ବାକି ସମକର୍ ଲାଗି ଭାତ୍ କରମି। ତ ମୁଇଁ ଯାଏସିଁ ଫଟାଫଟ୍ ଭାତ୍ଟା ଏକ୍ଚୁଆଲି ଚାଉଲ୍ଟା ଲଗେଇ ଦେଇଛେଁ, ଭାତ୍ ବସେଇ ଦେଇଛେଁ। ଆଉ ଇହାଦେନି ଆରୁ ତାର୍ ମାନେ ହେନ୍ତା କିଛି ନାଇଁ, ସକାଲର୍ ଦାଏଲ୍ ଅଛି ଆଭେଲେବଲ୍, ତ ଦାଏଲ୍ ଅଛି ଆଉ କାଣା ଭଜା ଭୁଜି ଟିକେ ଭାଜି କରି ସରିଗଲା। ମୁଇଁ ଆର୍ କିଛି କରବାର୍ ତାର୍ ମାନେ ମୁଡ୍ରେ ଏକା ନାଇନ। ମୋର୍ ଗୋଡ଼୍ ହାତ୍ ବହୁତ ପେନ୍ ହଉଛି ପୁରା, ମତେ ପୁରା ବହୁତ ଦୁର୍ବଳ ବି ଲାଗୁଛି। ତ ଏବେ ରହିଲି, ବାଏ ବାଏ।